Hi friends, welcome back to my YouTube channel. ଆଉ ଆଗର୍ ଭିଡିଓରେ ଦେଖିଥିବେ, ହେଟା ଯେନ୍ ଦିନ ପହଞ୍ଚିଥିଲି, ଆଉ ଇ ଭିଡିଓଟା ହଉଛେ ତାର୍ ନେକ୍ସଟ ଡେର। ଆଉ ଗାଁ ମାନକୁ ଦେଖି ପାରୁଥିବେ ମର୍ଣ୍ଣିଂ ଟା କେନ୍ତା ହେସି ଯେ, ଆଉ ପୁରା ସକାଲୁ ସକାଲୁ ଛୁଆ ମାନଙ୍କର ଛୁଟି ହେଇଯାଇ, ଏଇଟା ସମସ୍ତେ ଖେଲି ବାହାରିଲେନ। ଇଆଟା ଇଏ ଆମର୍ ଚଣ୍ଡୀ ଡଙ୍ଗା ବନେଇବାର୍ ଲାଗି କହୁଛେ କି ରକେଟ ବନାବାର୍ ଲାଗି କହୁଛେ ଯେ ମୁଇଁ ନାଇଁ ଜାନେ, ବାକି ମତେ ବନେଇ ଦିଅ ବୋଲି କହୁଥିଲା। ଆଉ ଦେଖି ପାରୁଥିବେ ପାଗଟା ବହୁତ ବଢିଆ ହେଇଥିଲା ଆଜି। ଆଉ କାଲି ବି ବର୍ଷା ହେଲା, ଆଜି ବି ହେନ୍ତା ମେଘୁଆ ମେଘୁଆ ପାଗ କରିଛେ, ଆଗେ ବର୍ଷା ବି ହେଇଯାଏସି। ତ ଏଇନୁ ଏଇଟା ମୁଇଁ ଘର୍ ସାମ୍ନାରେ ବସିଥିଲି ଆଉ ଛୁଆକର୍ ଖେଲବାର୍ ଦେଖୁଥିଲି। ଆଉ ମୋର୍ ଛୋଟ୍ ଦିନକେ ମୁଇଁ ଭାବୁଥିଲି, ସେମାନେ ସାଇକେଲ ଗୁଟେ ଗୁଟେ ଧରିକିନା ନା ମସ୍ତ ଖେଲୁଛନ୍। ଗାଁର୍ ଛୁଆମାନଙ୍କର୍ ଲାଇଫ୍ ପୁରା ଏନ୍ତା ମସ୍ତ ଥିସି। ଟାଉନେ କାଣା ମୋବାଇଲ ଗୁଟେ ଗୁଟେ ଧରିକିରି ବେଡ୍ ମାନକୁ ଖାଲି। ଭାଇଟେ ନେଇକିରି ଯାଉଥିଲା ଆମ୍, ତାକେ ମାଗଲି ଆମ୍ ଗୁଟେ ଦେ ବୋଲିକିନା, ବେଲେ ଆନିଦେଲା। ବେଶୀ ମିଠା ନାଇଁ କି ବେଶୀ ଖଟା ନାଇଁ, ବେଲେ ନୁନ୍ ମିର୍ଚା ଟିକେ ପକେଇ ଦେଇଛେଁ ଆଉ ତାକେ କାଟିକିନା ଆସି ଆନିକି ଖାଇବାର୍ ଲାଗି ନ ବସିଛେଁ। ତ ଏଇଟା ଆମର୍ ଲାଡ଼ି ମାଗଲା ଗୁଟେ ଦିଅ ବୋଲିକିନା, ଦେଇଛେ ଯେ ସେ ମିର୍ଚା କେ କେନ୍ତା ଶୁଙ୍ଘୁଛେ ଯେ ଦେଖୁନ୍। ଗାଁ ଖୁଲି ବସିକିରି କିଏ କିଏ ଖାଇଛ? ଗାଁ ଖୁଲି ବସିକିରି ଖାଇଲା ନା ଗୁଟେ ଅଲଗା ଫିଲ୍ ହେସି। ଯେନ୍ ମାନେ ଖାଇଛ ସେମାନେ ଜାନି ପାରୁଥିବ। ଆଉ ମୁଇଁ ନା ଏଇଟା ଗାଁ ଖୁଲି ବସିକିନା କଥାବାର୍ତ୍ତା ଲାଗି ଲାଗି ଖାଉଛେଁ। ଇଆଡ଼େ ଅଛି ଆମର୍ ଦୁକାନ ଆର୍ ଇ ସାଇଡ୍ ରେ ଅଛି ଆଉ ଗୁଟେ ପିଣ୍ଢା। ତ ଏଇ ପିଣ୍ଢାରେ ରୋଜି ମୁଇଁ ସମସ୍ତେ ବସିଛୁଁ ଆଉ କଥା ଲାଗୁଛୁଁ। ଇ ଦୁକାନ କେ ଆମର୍ ଯେ ଘିନି ଆଏସି ନା, ତାର୍ ସାଙ୍ଗେ ଆମେ ବସିକିରି ଇନ କଥା ଲାଗୁଥିସୁଁ। ଯେ ବି ଘିନି ଆଏବେ ତାର୍ ସାଙ୍ଗେ ବସିକିନା କଥା ଲାଗିକିରି ଆମର୍ ଟାଇମ୍ ପାସ୍ ଟା ହେଇଯାଏସି। ଆମଟା ଦେଖୁନ୍, ସବୁ ଖାଇସାରିଦେଲି। ଆରୁ ମା ଘରେ କିଛି ଚିନ୍ତା ନାଇଁ ଥାଏ, କିଛି ଟେନସନ୍ ନାଇଁ କି କାଣା କରମି ଏନ୍ତା ବୋଲିକିନା, ମା ଆରାମସେ ରାନ୍ଧିଦେଲା, ଖାଏବେ। ତ ଛୁଆମାନଙ୍କର ସାଇକେଲ ଚଲାବାର୍ ଦେଖିକିନା ନା ମତେ ବି ଟିକେ ଚଲାବାର୍ ଲାଗି ଇଚ୍ଛା ଲାଗଲା। ତ ମୁଇଁ ଚଲେଇ ପାରମି କି ନି, ବହୁତ ଦିନୁ ନାଇଁ ଚଲାବାର୍ ବୋଲିକିନା ସାଇକେଲ ଟିକେ ମାଗଲି ଆଉ ଚଲାଲି ଯେ ନା ଶାଢୀ ପିନ୍ଧିକରି ବହୁତ ଅଡ୍ ଲାଗୁଥିଲା। ଫିର୍ ବି ଯେନ୍ତା ସେନ୍ତା ଚଲେଇଦେଲି, ହେଲେ ସାଇକେଲର ବ୍ରେକ୍ ଟା ନାଇଁ ଧରୁଥାଇ, ତ ସେ ସାଇକେଲଟା ହେନ୍ତା ହିଁ ପଲଉଥିଲା। ମା ଘରେ ମସ୍ତ ପୁରା ଏନ୍ଜୟ କରବେ। ଯେନ୍ସି ବି ଦୁନିଆର ଯେନ୍ସି ବି ଜାଗାକେ ଯାଉନ୍ ନା, କେନ୍ସି ଆଡେ ହେତ୍କି ଖୁସି ନା ଲାଗେ। ମା ଘର୍ ପଲେଇ ଯିବେ ନା, ସବୁ ଦୁଃଖ ସୁଖ ଭୁଲି ଯିବେ। ତ ଏଇଟା ତାର୍ ସାଇକେଲ ନେଇକିନା ଟିକେ ଚଲାଲି, ଥରେ ଖାଲି ଚଲାଲି, ବେଶୀ ନାଇଁ ଚଲେଇ ନା। ହେଟା କି ରଡ଼ଲେ କି? ଟିକେ ପରେ ନା ଫିର୍ ବର୍ଷା ହେଲା। ବର୍ଷାକେ ଦେଖିକିନା ଏଇଟା ବାବୁ ମତେ କହେଲା, "ମା, ଡଙ୍ଗା ବନେଇ ଦିଅ।" ତ ତାକେ ଡଙ୍ଗା ବନେଇଦେଲି, ସେ ଡଙ୍ଗା ଛାଡୁଛେ। ଆର୍ ଇଆଡେ ଯେ ବର୍ଷାକେ ଦେଖିକିନା ନା ସମସ୍ତେ ଚିନ୍ତାରେ ପଶିଗଲେନ, ତାଙ୍କର୍ ଧାନ୍ ମାନେ ସବୁ ଭିଜି ଯାଉଛେ ଯେ। ଆମେ ମା ପୁଅ ବର୍ଷାରେ ଏନ୍ଜୟ କରୁଛୁଁ, ଡଙ୍ଗା ଛାଡୁଛୁଁ, ହେଲେ ସମସ୍ତଙ୍କର୍ ମନ୍ ଦୁଃଖ ଅଛେ। ହେଲେ କାଁ କର୍ମା ଆମେ, ହେନୁ ନା ବର୍ଷା ହେଲେ ବାବୁ ବିଲକୁଲ ଘରୁ ହିଁ ନା ବାହାରେ, ଆର୍ ବାହାରବାର୍ ଲାଗି ଜାଗା ବି ନାଇନ। ତ ମାମୁଁ ଘର୍ ଆଇଛେ ତ ଖେଲମି ବୋଲୁଛେ, ଖେଲୁ ବୋଲିକିନା ତାକେ ଡଙ୍ଗା ଗୁଟେ ବନେଇ ଦେଇଥିଲି। ସେ ଦେଖୁନ୍ ଯେତ୍କି ଦୂର୍ ମାନେ ନାଇଁ ଯିବାର୍ ତକ୍ ତାର୍ ମନ୍ ଶାନ୍ତି ନାଇଁ ଲାଗବାର୍ ବେଲେ ସେ ସବୁ ଜାଗାକେ ନେଇ ନେଇ ଇଟା ଛାଡୁଛେ। ବାକି ଇଠାନେ ଢେପଲ୍ ପଥର୍ ଏନ୍ତା କାଣା କାଣା ଥିଲା ବେଲେ ହେଥିର୍ ଲାଗି ରହି ଯାଉଥିଲା। ସେ ଡଙ୍ଗା ନାଇଁ ଯାଉଥାଇ, ସେ ଇଆଡ଼୍ ସିଆଡ଼୍ ହଉଥିଲା। ତ ଡଙ୍ଗା ତୁଇ ଛାଡୁଥା କହେଲି ଆଉ ମୁଇଁ ଆସିଗଲି ଘରକେ। ଘରକେ ଆସଲି କି ମା କହେଲା କି ଏଇଟା ପକଡ଼ି ଟିକେ ବନା, ବର୍ଷା ହଉଛେ, ଖାଏମା ବୋଲିକିନା। ତ ମୁଇଁ ଇନୁ ଏଇଟା ପକଡ଼ି ବନାଲି ଆଉ ପକଡ଼ି ସାଙ୍ଗେ ମୁଢ଼ି ଚାହା। କାହା କାହାକେ ଭଲ୍ ଲାଗ୍ସି ମୁଢ଼ି ଚାହା ଥଣ୍ଡା ବର୍ଷା ପାଗରେ? ମତେ ତ ବହୁତ ଭଲ୍ ଲାଗ୍ସି, ମୋର୍ ଫେଭରେଟ୍ ଏ ଲାଲ୍ ଚାହା, ପକଡ଼ି ଆର୍ ମୁଢ଼ି। ବର୍ଷା ପାଗରେ ହେଇଯାଇଛେ ବେଲେ ନା ଆଉ କିଛି ନାଇଁ ଲାଗେ। ମୁଇଁ କହିଥିଲି ମୋର୍ ମା କେ ପିଠା ଟିକେ ପୋଡ଼ାବୁ, ଆଉ ଚୁଲିର୍ ପିଠା ପୋଡ଼ାବାରଟା ବହୁତ ଦିନ ହେଲାନ ନାଇଁ ଖାଇବାର୍ ବୋଲିକିନା। ତ ଏଇଟା ଚାଉଲ୍ ବୁତରେଇଥିଲା ଆଉ ହେଥିରେ ନା ନଡ଼ିଆ, ଇଲାଇଚି, ଲବଙ୍ଗ ଆଉ ତେଜ୍ ପତର୍ ଦେଇ ଦେଇଥିଲା। ଆଉ ଇ ତିନିଟାକୁ ଦେଖୁଛ ତ କେନ୍ତା ହଉଛନ୍ ଜିନିଷ୍ ମାନେ, ପିଠା ପୁଡ଼ିକେ ଛାଡ଼ିଦେବେ କେଁ ବଲବ। ତାପରେ ଇଆଡ଼େ କଢ଼େଇରେ ନା ପାନି ଦେଇ ଦେଇଥିଲା ଆଉ ଗୁର୍ ପକେଇଥିଲା। ଗୁର୍ ଯେତେବେଲେ ମେଲ୍ଟ ହେବା ନା, ସେତେବେଲେ ଫେର୍ ହେ ବେଟର୍ କେ ଦିଆ ହେବା। ଆଉ ହେ ବେଟର୍ ରେ ଯେନ୍ ନଡ଼ିଆ ଦିଆ ହେଇଛେ ନା, ପୁରା କୁଲା କୁଲା ମାନେ ଚାବି ହେବା ଯେନ୍ତା ହେନ୍ତା ହିଁ ଅଛି। ଆଉ ଇ ଘରଟା ଯେନ୍ ଦେଖୁଛନ୍ ନା, ଏଇଟା ଆମର୍ ପୁରୁଣା ଘର୍ ଥିଲା। ଠିକ୍ ଟାଇମ୍ ରେ ଲାଇନ୍ ଟା ପଲେଇ ଗଲା। ଇନୁ ଆମର୍ ଆଘୁ ରନ୍ଧା ଘର୍ ଥିଲା, ଆଉ ଯେନ୍ ଦେଖୁଛନ୍ ନା କେନ୍ତା ଷ୍ଟାଇଲ୍ ରେ ଡିବା ରଖା ହେଇଛେ, ହେଟା ହେନ୍ତା ରଖା ହେଇକିନା ଯେତେବେଲେ ଲାଇନ୍ ପଲେଇ ଯାଉଥିଲା, ରନ୍ଧା ହଉଥିଲା। ତ ଏଇଟା ପାନି ଯେତେବେଲେ ଉବିଲବାଟା ଷ୍ଟାର୍ଟ ହେଇଗଲା ନା, ସବୁ ପୁରା ଗୁର୍ ଟା ମେଲ୍ଟ ହେଇଗଲା, ତ ସେତେବେଲେ ମତେ ଏଇଟା ରୁକବାର୍ ଲାଗି କହେଲା, ଆଉ ତାମାନେ ନିଜେ ଘାଣ୍ଟୁଛେ। ତ ମୁଇଁ ଏଇଟା ରୁକିଦେଲି ଇନ, ପୁରା ଘାଣ୍ଟବାର୍ କେ ବହୁତ୍ ପଡ଼ବା। ଆଜିକାଲି ଯେତେ ପ୍ରେସର କୁକର ରେ ପୋଡ଼ କି ଯେତେ ଭେରାଇଟି ପିଠା ପୋଡ଼ ନା, ଇ ପିଠାର ମଜା ଅଲଗା, ମାନେ ତାର୍ ଟେଷ୍ଟ ଅଲଗା ଥିସି। ଆଉ ତମେ ଯେତେ ଭେରାଇଟି, ଆମେ ଯେତେ ୟୁଟ୍ୟୁବ ଦେଖିକରି ବନଉ କି କାଣା କରୁ ନା, ତାର୍ ଟେଷ୍ଟ ନାଇଁ ମିଲେ। ତ ଏଇଟା ମୁଇଁ ବହୁତ ଦିନୁ ନାଇଁ ଖାଇବା, ବହୁତ ଦିନ ମାନେ କାଣା, ବହୁତ ବରଷ ହେଇଗଲାନ, 3-4 ବରଷ ବାଦ ଖାଉଥିମି। ଆଉ ମା କେ କେବେ କେବେ ଇଚ୍ଛା ଲାଗଲେ ମତେ ନା ପୁଡ଼େଇ କରି ପଠେଇ ବି ଦେସି। ତ ଏଇଟା ଇଚ୍ଛା ଲାଗଲା କହିଲି ବେଲେ ପୁରା ସାଙ୍ଗେ ସାଙ୍ଗେ ଏଇଟା ବନେଇଦେଲା। ଦେଖି ପାରୁଥିବେ ଘାଣ୍ଟି ଘାଣ୍ଟି ପୁରା ତାର୍ ବେଟର ଟା ଠିକ୍ ମାନେ ଆସିଗଲାନ, ମୋଟା ହେଇଗଲାନ। ଫିର୍ ବାଦାମ ନାଇଁ ପକେଇଥାଇ ସୋର୍ ନାଇଁ କରି, ବେଲେ ଇହାଦେ ଏଟା ବାଦାମ ପକା ହଉଛି। ପୁଡ଼ାଲା ପିଠା କାର କାର ଫେଭରେଟ୍? ପୁଡ଼ାଲା ପିଠା କାହା କାହାକୁ ଭଲ୍ ଲାଗ୍ସି ମତେ କମେଣ୍ଟ କରବେ ତ। ଆର୍ ଏନ୍ତା ପୁଡ଼ାସନ୍ ଆପଣ ମାନେ କି ଅଲଗା ପୁଡ଼ାସନ୍ ଯେ ମତେ କହେବେ। ମୋର୍ ମା ତ ଏନ୍ତା ପୁଡ଼ାସି, ମୁଇଁ ଦେଖିଛେଁ। ପୁରା ଠିକ୍ ହେଇଗଲା କି ଦେଖି ପାରୁଥିବେ, ପତରରେ ତେଲ୍ ଟିକେ ଟିକେ ଲଗେଇ ଦେଇକିନା ନା ତାର୍ ଉପରେ କଞ୍ଚା ପତରକେ ଏଇଟା କଢ଼େଇରେ ପୁରା କଭର କରିଦେବା। ଇ ପୁଡ଼ାଲା ପିଠା କିଏ କିଏ ଖାଇଛନ୍ କହେବେ ତ। ଆର୍ ଇହାଦେ ତ ଆମର୍ ଗାଁ ମାନକୁ ବି ପ୍ରାୟ ସମସ୍ତଙ୍କର୍ ଘରେ ଗ୍ୟାସ୍ ହେଇଗଲାନ, ଚୁହ୍ଲା ଜାଲବାର୍ ବହୁତ କମ୍। ତ କିଏ ଜାନେ କିଏ ବି ବନଉଥିବେ କି ନାଇଁ, ଯାର୍ ମାନେ ଫେଭରେଟ୍ ଥିବା, ପସନ୍ଦ ଥିବା, ସେମାନେ ବନଉଥିବେ ଭଲିଆ ଲାଗୁଛେ ମତେ ତ, ହେନ୍ତା ଲାଗୁଛେ। ଆଜିର ବ୍ଲଗ୍‌ଟା ଏନ୍ତା କିଛି ଥିଲା। ଆପଣମାନେ ଯଦି ବ୍ଲଗ୍ ସବୁ ଫାର୍ଷ୍ଟ ଟୁ ଲାଷ୍ଟ ତକ୍ ଦେଖିଛନ୍, ଯଦି ଭଲ୍ ଲାଗଲା ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ବି ନାଇଁ ଭୁଲବେ। ଆଉ ଇହାଦେ ନା ପତର୍ ସବୁ କଭର୍ କରିକିନା ତାର୍ ଉପରେ ନିଆଁ ଦେଇଦେବେ, ଆଉ ନିଆଁଟା ନା ହେନ୍ତା ରହେବା, ହେଥିରେ ହିଁ ମାନେ ନିଆଁଟା ଲିଭିଯିବା। ନିଆଁ ଲିଭିଗଲେ ନା ସକାଲେ ଦେଖିପାରୁଥିବେ ପିଠାଟା କେନ୍ତା ହେଇଛେ ଯେ ମସ୍ତ ହେଇଥିଲା ପୁରା। ମୁଇଁ ଏଟା ଆସିଲି, ଉପରଟା ଟିକେ ଟିକେ ପୁଡ଼ା ପୁଡ଼ା ଥିଲା, ପୁଡ଼ାଟା ଖାଇବାର୍ ଲାଗି ନା ବେଶୀ ଭଲ୍ ଲାଗ୍ସି। ଆଉ ମା ଏଟା କହେଲା କି କାଢ଼ିଦେ, ଆଜି ପୁରା ମସ୍ତ ନାସ୍ତାଟେ ହେଇଥିଲା। ଏଟା ଦେଖିପାରୁଥିବେ ତାର୍ ପଛ୍ ସାଇଡ୍‌ଟା କେତେ ସୁନ୍ଦର ହେଇଛେ ଯେ। ଆସିଲି ମୁଇଁ ପୁରା କାଟିଦେଲି ପିସ୍ ପିସ୍ କିନା, ଆର୍ ଜଲ୍ଦି ପୁରା ଆଜି ଯାଇକିନା ବ୍ରଶ୍ କରିକିନା ଗାଧି ଗୁଧାକି ଖାଇଦେଲି ପିଠା। ଦେଖୁନ୍, ମୋର୍ ଭିଡିଓ ଦେଖିକି କାହା କାହାକେ ପିଠା ପୁଡ଼ା ଖାଇବାର୍ ଲାଗି ଇଚ୍ଛା ଲାଗୁଛେ? ଯଦି ଇଚ୍ଛା ଲାଗୁଛେ ବେଲେ ଆମର୍ ଘରକେ ପଲେଇ ଆସବେ, ମୋର୍ ମା ପିଠା ପୁଡ଼େଇକିନା ଦେଇଦେବା, ଖାଇଦେବେ।